ବାବା। କେନ୍ ଗାଁ ଦାଦା? ଇ ଗାଁ। ଇ ଗାଁ? ହଁ। କିଏ ତୁମକୁ ହୁକୁମ ଦେଲେ ଏ ବାବା ଆଇଲ? ତୁମକୁ। ତୁମକୁ କିଏ ହୁକୁମ ଦେଲା ଯେ ବାବା ନିକ ଆଇଲ? କାଣା କାଣା ଦରକାର ଯେ ମତେ କହ। ତୁମେ ଯେନ୍ କାମନାରେ ଆଇଛ, ମୁଇଁ ରେଡି କରିଦେବାର୍ ଲାଗି ମୁଇଁ ରେଡି। ରେଡି କରିଦେବ ତ? ହଁ, ତୁମର କାଣା, ତୁମର ଛୁଆ ଦରକାର? ନାଇଁ, ନାଇଁ। ଝିଅ ଦରକାର? ନାଇଁ। କାଣା ଦରକାର? ପାଠ ଦରକାର। ପାଠ। ପାଠ ପଢ଼ିକିରି ତୁମେ ଯଦି ଆଇଛ ଦାଦା, ମୁଇଁ ହେଟା ନାଇଁ ଜାନେ। ତୁମେ ଯଦି ଛୁଆଟେ କରବ ବୋଇଲେ ମୁଇଁ ରେଡି କରି ପାରମି। ମୁଇଁ ଯେନ୍ଟା ବର୍ ଦେସି ନାଇଁ କାଁ, ସେଟା ହେବା। ହେଟା ଦରକାର ନାଇଁ। ପାଠ ପଢ଼ଲେ କାଁ ଚାକିରି ମିଲୁଛେ? ହଁ। ଚାକିରି କରବ ଯାହା, ଗୁଟେ ନିରୀହ ପିଲାକେ ପୁଷବ ତା। ତୁମେ ଯଦି ଦାଦା, ଯଦି ଛୁଆ ପିଲା କରବ, ମୁଇଁ ଯେନ୍ଟା କହେମି, ସେଟା ହେବା ଗୋ ଦାଦା। ପ୍ରବଚନ ଟିକେ ବୁଝ। ପ୍ରବଚନ? ହଁ। ଯଦି ବଞ୍ଚିବୁ ଦିନା କେତେ, ହରି ନାମ ଛାଡ଼ କଦାଚିତେ। ଯଦି ବଞ୍ଚିବୁ ମୋ ନାମ, ମିଳିବା ତୋତେ ରେ ଧନ। ଏହି ବାଚ। ମଦ ସାଙ୍ଗେ କରିଛେ ଚଖନା, ଗୀତ ଲେଖିଛେ ପଧାନ। ବୋଇଲେ ବାବୁ, ହଁ। ଯେତେବେଲେ ଯାଇଥିଲେ ଜଲନ୍ଧର ରାଜା ନିକ, ହଁ। ବୁନ୍ଦାବତୀ କେ ଜାନିଛ? କିଏ? ତୁଲସୀ ଗଛ୍। ହଁ। ସେଦିନ ଭଗବାନ କହିଥିଲେ, ପବନ ପୁତ୍ର ହନୁମାନ, ଦୁଇଟା ମାର ଗୁଟେ ସନ୍ତାନ, ଗୀତ ଲେଖିଛେ ସତ୍ୟ ପଧାନ। ହନୁମାନ ଯେହେତୁ ମୁଇଁ, ତିନିଟା ବାପା, ଗୁଟେ ବାପା ହେଲା ପବନ, ଗୁଟେ ବାପା ହେଲା ଶିବ, ହଁ। ଗୁଟେ ବାପା ହେଲା କଣ? କିଶୋରୀ। ହଁ। କେଶରୀ। ହଁ। ହଁ? ହଁ। ଦୁଇଟା ମା ବୋଇଲେ କିଏ ଜାନିଛ? କିଏ? ଗୁଟେ ହେଲା କିଏ? ଗୁଟେ ହେଲା ଅଞ୍ଜନା। ହଁ। ଆଉ ଗୁଟେ ହେଲା ପାର୍ବତୀ। ହଁ। ହଁ? ହଁ। ତିନିଟା ବାପା। ହଁ। ତିନିଟା ବାପା ବୋଇଲେ ଗୁଟେ ବାପା ହେଲା ପବନ। ଗୁଟେ। ଶିବ। ଶିବ। ଆର୍ ଗୁଟେ? ଆର୍ ଗୁଟେ? କେଶରୀ। କେଶରୀ। ଦୁଇଟା ମା। ହଁ। ଗୁଟେ ଅଞ୍ଜନା। ଆର୍ ଗୁଟେ ପାର୍ବତୀ। ପବନ ପୁତ୍ର ହନୁମାନ। ହଁ? ତୁମେ ଯେନ୍ ବର୍ ମାଗବା, ଦେବା ସତ୍ୟ ପଧାନ। ବାବୁ, ତୁମ ବିହାଟେ ହେଲେ ମତେ ଭଲ୍ ଲାଗ୍ତା। ବିହାଟେ ହେଇଦିଅ। ହେବା ଯେ। ତୁମର ବୟସ କେତେ ହେଲା? ତୁମେ ବହୁତ ଦିନ ଗେଠୁ ହେଇଯିବ। ମତେ ତୁମକୁ ଦେଖିଲେ ମତେ ଖୁସ୍ ଲାଗ୍ସି। ନା ଗୋ ଦାଦା। ତୁମେ ମନୁ କେତେ ବଡ଼ ନାଇଁ? ମନୁ କେତେ ବଡ଼ ନାଇଁ? ହାଁ? ମୁଇଁ କେତେ ଦିନ ତୁମକୁ ଚିହ୍ନିଛେଁ। ହଁ। ସେ ଫିଲ୍ମ ଦେଖିଛ? କାଁ ଫିଲ୍ମ ଏଟା? ସେ କାଁ ଗୁଟେ ବଲସନ୍ ଯେ, ନା ଗୋ ଦାଦା। ମୋର୍ ନାଁ ହେଲା, ନାଇଁ ଜାନି, ମୋର୍ ନାଁ କାହ୍ନା। ବା ବଲବା କା ତୁମକୁ ଦାଦା ବୋଲିଦେଲି ଗୋ। ହଁ, ହଁ। ହାଁ? ଝାଲ ଦଉଛେ, ଧୁକି ହୋ। ଠିକ୍ ଅଛି। ହାଁ? ତୁମେ ବଡୁ ହେଲାନ? ବଡୁ ନାଇଁ ହଉ ବୋଲେ। କେତେ ଦିନ ଏଇଟା ପୁଇତା ପିନ୍ଧଛ ଗୁନିଆ, ଏଇଟା କାଣା, କେତେ ଗୁନି ଗୋ ବା? କେତେ ଗୁନି ଆର୍ ହେବା? ଛଅଟା। ହଁ। ନାହେଲେ ସାତଟା। ହଁ। ହାଁ? ହଁ। ବା? ଦାଦା ଗୋ। ଯାଅ।